ଜୁହାର, ବବିନା ୟୁଟ୍ୟୁବର ଚ୍ୟାନେଲକେ ସବକେ ସ୍ୱାଗତ। ଆଜିର ରେସିପିରେ ଅଛେ ଚିଲି କୋବି। ଚିଲି କୋବି କେନ୍ତି କରି ବନାମା, ସେଟା ମୁଇଁ ପୁରା ସିମ୍ପଲ ତରିକାରେ ବତାମି। ଆଉ କୁବି ତ ଏଦେ ବହୁତ ମିଲୁଛେ, କିନ୍ତୁ କୁବି ତରକାରୀ, କୁବି ଭଜା ଆଉ ବାକି ସବୁ ଖାଇକି ସମସ୍ତେ ଚିଟା ହେଇଯିବେନ। ତ କୁବି ଚିଲି କଲେ ଟିକେ ଟେଷ୍ଟଟା ଅଲଗା ଲାଗ୍ବା ବି, ଲୁକ୍କୁ ଭଲ୍ ଲାଗ୍ବା ବୋଲି ମୁଇଁ ଭାବଲି। ଆଉ ଆମର୍ ଘରେ ବି କୁବି ଖାଇ ଖାଇ ସମସ୍ତେ ପୁରା ବୋର୍ ହେଇଗଲେନ। ସୋ ମୋର୍ ଝିଅ କହେଲା କି ଚିଲି କୋବି ବନାଲେ ମମି ଆଜି ଖାଏମି, ତ ମୁଇଁ ସେଥିର୍ଲାଗି ବନଉଛେଁ। ତ ଆପଣମାନକେ ମୁଇଁ ବତେଇ ଦଉଛେଁ କାଣା କାଣା ଜିନିଷ୍ ଦରକାର ଆମକେ। ଏଟା ଫୁଲକୁବି ଗୁଟେର ଅଧା ମୁଇଁ କାଟି ଦେଇଛେଁ, ଏନ୍ତା ପିସ୍ରେ କାଟବେ, ମିଡ଼ିୟମ୍ ସାଇଜ୍, ପୁରା ବଡ଼ ବଡ଼ ନାଇଁ କରବେ କି ପୁରା ଛୋଟ ଛୋଟ ନାଇଁ କରବେ। ଆଉ ତାକେ ଧୁଇ ଦେଇଛେଁ। ଏଟା ପରଜିବା ଲାଗି ଜିରା ଆଉ କଞ୍ଚା ଲଙ୍କା ଚାରଟା ନେଇଛେଁ, ଲେସୁନ୍ ପାଞ୍ଚ ଛଅ କୁଲି, ଅଦା ଫାଲେକେ କାଟି ଦେଇଛେଁ, ଲେସୁନ୍କେ ବି ସାନ କରି କାଟି ଦେଇଛେଁ। ଆଉ ଇଟା ଦେଖୁନ୍, ଅଦା ଲେସୁନ୍ ପେଷ୍ଟ ଚାମଚେ, ଫୁଡ୍ କଲରିଂ ଟିକେ ଏକଦମ ଚିମଟି ଭର୍, ଚିଲି ପାଉଡର, ଜିରା ପାଉଡର, ଧନିଆ ପାଉଡର ଏଣ୍ଡ ହଲଦୀ। ଆଉ କ୍ୟାପ୍ସିକମ୍ ଗୁଟେ ବଡ଼ଟା ଇଟା ଥିଲା, ମୁଇଁ କାଟି ଦେଇଛେଁ ଧୁଇକିରି, ତାର ମଞ୍ଜିକେ ବାହାର କରିକି। ଆଉ ପିଆଜ ଇଟା ତିନିଟା, ମିଡ଼ିୟମ୍ ସାଇଜର ତିନିଟା ପିଆଜ କାଟି ଦେଇଛେଁ। Chilli sauce, soya sauce, tomato sauce, ତେଲ, ଲୁଣ, ଏତ୍କି ଜିନିଷ୍ ଆମକୁ ଦରକାର ଇଟା ବନାବା ଲାଗି। ପହଲା ଆମେ ଗ୍ୟାସଟା ଅନ୍ କରିଦେମା। ଆଉ ଏଥିରେ ତେଲ୍ ଦେଇକି ଛାନବାକେ ପଡ଼ବା ଗୁବିଟା, ବଟ୍ ମୁଇଁ କାଁ କରମି, ଟିକେ କମ୍ ମିଡ଼ିୟମ୍ ତେଲ୍ ଦେଇକି ସେମି ଫ୍ରାଏ କରିଦେମି। ଡିପ୍ ଫ୍ରାଏ ନାଇଁ କରେଁ। ଡିପ୍ ଫ୍ରାଏ କଲେ କାଁ ହେବା, ତେଲ୍ ଯେତେ ଯାହା ବଞ୍ଚିଯିବା, ମୋର୍ ୱେଷ୍ଟ ହେଇଯିବା ବୋଲି ଭାବସି ମୁଇଁ। ଆଉ ସେଇ ତେଲରେ ହିଁ ମୁଇଁ ଚିଲି ଆଉ ଯେନ୍ କ୍ୟାପ୍ସିକମ୍ ଆଉ ପିଆଜ ଇ ସବୁକେ ମୁଇଁ ଭାଜି ଦେସି, ତ ସେଥିଲାଗି ମୁଇଁ ସେମି ଫ୍ରାଏ କରିଦେମି ଗୁବିକେ। ତ କଡ଼େଇରେ ଟିକେ ପାଣି ଥିଲା, ଶୁଖି ଯାଉ, ତାରପରେ ଆମେ ତେଲ୍ ଦେଇ ଦେଇକିରି କେନ୍ତି କରି କର୍ମା ମୁଇଁ ବତେଇଦେମି ଆପଣମାନକେ। ରେସିପିଟା ମୁଲୁ ଶେଷ ତକ୍ ଦେଖୁଥିବେ, ଅଧାରୁ କେତେବେଲେ ବି ସ୍କିପ୍ ନାଇଁ କରୁଥିବେ। ଆମେ କଡ଼େଇରେ ତେଲ୍ ଦେଲା ଭିତରେ ଏପଟେ ଆମେ ଗୁବିରେ ସବୁ ଲଗେଇଦେମା। ଦେଖୁନ୍, ମୁଇଁ ଯେତ୍କି ତେଲ୍ ନେଇଛେଁ, ହେତ୍କିରେ ହିଁ ସେମି ଫ୍ରାଏ କରମି। ଆଉ ତାରପରେ ସେଇ ତେଲରେ ଏକା ଆମେ କ୍ୟାପ୍ସିକମ୍ ଦେଇକରି ଫ୍ରାଏ କରିଦେମା, ଚିଲି କୋବି ବନିଯିବା ଆମର୍। ଆଉ ଆପଣମାନେ ଚାହିଁଲେ କଡ଼େଇରେ ଅତକା ତେଲ୍ ନେଇକରି ପୁରା ଡିପ୍ ଫ୍ରାଏ କରିକରି କୋବିକେ କାଢ଼ିଦେବେ, ତାପରେ ତେଲ୍ ଟିକେ କମ୍ କରିଦେଇକରି କ୍ୟାପ୍ସିକମ୍ ପିଆଜକେ ଭାଜବେ। ଦେଖୁନ୍, କର୍ନଫ୍ଲୋର ପାଉଡର ମୁଇଁ ଇନେ ରଖବାଟା ଭୁଲି ଯାଇଥିଲି। କର୍ନଫ୍ଲୋର ପାଉଡର ଇଟା ଆନଲି ଏବେକା, 3ରୁ 4 ଚାମଚ ନେଇଛେଁ। ମୋର୍ କୁବିରେ ଯେତ୍କି ଲାଗ୍ବା ସେତ୍କି ମୁଇଁ କର୍ନଫ୍ଲୋର ପାଉଡର ନେଇଛେଁ। ଏବେକା କାଁ କର୍ମା, ସବୁ ଯେତେ ଆମେ ଇଥିରେ ପକେଇକି ଭଲସେ ମିକ୍ସ କର୍ମା। ଦେଖୁନ୍, କୁବିଟା ଇଟା ଅଛେ, ଇଥିରେ ଆମେ ପହଲା କାଁ କର୍ମା, ଯାହା ମସଲା ନେଇଥିଲା ସବୁ ଯେତେ ପହଲା ପକେଇଦେମା। କର୍ନଫ୍ଲୋର ପାଉଡର ପହଲା ପକେଇଦେଲି। ତାରପରେ ମସଲା ମାନେ ଯାହା ମୁଇଁ ଗୁଟେ ପ୍ଲେଟ୍ ନେଇଥିଲି, ସବୁକେ ପକେଇଦେମା। ଆଉ ଟିକେ ଜଷ୍ଟ ପାଣି ନେମା, ସେ ଗିନାଟା ଧୁଇଦେମା, ଗିନାରେ ଯେନ୍ କର୍ନଫ୍ଲୋର ପାଉଡର ଥିଲା। ପାଣିଟା ଦେଖିକିରି ନେବେ, ଏକଦମ ଟିକେ ନେବେ, ଯେନ୍ତା ଆମେ କୁବିକେ ପୁରା ଲୁଣ, କୁବିରେ ଯେତ୍କି ଲାଗବା କଥା ଲୁଣ ସେତ୍କି ଦେମା। 1 ଚାମଚ ଲାଗବା, ତ ମୁଇଁ 1 ଚାମଚ ଦେଇଦେଲି। ଆଉ ଏଟାକେ ପୁରା ଭଲସେ ମିଶାମା। ମସଲା ବି ତ ଦେଇ ଦେଇ ସବୁ ଯେତେ ଯେନ୍ତା ଆମର କୁବିରେ ଗୁଟେ ଗୁଟେ କୋଟ ଯେନ୍ତା ବଢ଼ିଆ ଲାଗିଯିବା, ସେନ୍ତା କରି। ଦେଖୁନ୍, ଦେଖିପାରୁଥିବେ ମୁଇଁ କେନ୍ତି ମିଶଉଛେଁ ଯେ। ଦେଖୁନ୍, ମୁଇଁ ଭଲସେ ମିଶେଇ ଦେଲିନ, ଏବେକା ଆମେ ଛାନମା। ତେଲ ବି ତାତି ଗଲାନ। ତ କାଁ ହେଇଛେ କି ମୁଇଁ କମ୍ ତେଲ ନେଇଛେ, ତ ମୁଇଁ କାଁ କରମି, କମ୍ କମ୍ ଦେଇକରି ଇଏ କର୍ମା ଆମେ। ଯେନ୍ତା ଗୁଟେ ଗୁଟେ କରି ବାହାରିବା, ଟିକେ ସବୁ ନାଇଁ ଦେଇଦଉ, ଟିକେ କମ୍ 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 ଦେଇକରି କରିଦେମା, ତ ହେଇଯିବା ଆମରଟା। ଦେଖୁନ୍, ଏବେକା ଇଟାକେ ଆମେ ଗୁଟେ ଗୁଟେ କରି ବାହାର କର୍ମା, ଛାନମା। ଯେନ୍ତା ଲାଲ୍ ଲାଲ୍ ହେଇକରି କୁବିଟା ସିଝିଯିବା, ସେତ୍କି ବେଲ୍ ତକ୍ ଇଟାକେ ଛାନବାକେ ପଡ଼ବା। ସବୁବେଲେ ଫୁଲକୁବିକେ ଭାଜା, ଭଜା କି ତରକାରୀ ଖାଇ ଖାଇ ସମକୁ ଚିଟା ଲାଗ୍ସି। ତ ଚିଲି କୁବି ବନାଲେ ଟିକେ ଟେଷ୍ଟଟା ବି ଅଲଗା ଲାଗ୍ସି ଆଉ ଭଲ୍ ବି ଲାଗ୍ସି। ସେଥିଲାଗି ଏହାଦେ ତ ବହୁତଟି କୁବି ମିଲଲାନ, ତ ଏନ୍ତିକିରି ବି ବନେଇକିରି ଖାଇବାକେ ଦେଇପାରବେ ଘରର୍ ଲୋକମାନଙ୍କୁ। ଦେଖୁନ୍, ମୁଇଁ କମ୍ ଦେଲି ବୋଲି ସବୁ ଯେତେ ଛାଡ଼ି ଛାଡ଼ିକିରି ଗୁଟେ ଗୁଟେ କରି ହଉଛେ। ପିରେକେ ଯଦି ବେଶୀ କୁବି ଲଗେଇଦେବେ ତ ଲଟକି ଯିବା, ଭଲ୍ ନାଇଁ ହୁଏ, ହେଥିର୍ଲାଗି। ଆଉ ଯଦି ଅଧିକା ତେଲ୍ ଦେଇଥିବେ ତ କିଛି କଥା ନାଇଁ, ଅଧିକା କରି କୁବି ଦେଇ ଦେଇ ପାରବେ ଆପଣଙ୍କର ହିସାବରେ। ଦେଖିପାରୁଥିବେ କେନ୍ତା ସୁନ୍ଦର ଦିଶଲାନ ଯେ, ଆଉ ବାସ୍ନା ବି ବହୁତ ବଢ଼ିଆ ହଉଛେ। ଯେହେତୁ ଆମେ ଅଦା ଲେସୁନ ପେଷ୍ଟ ଦେଇଥାଇ, ହେଥିଲାଗି ବାସ୍ନାଟା ବହୁତ ଖୁବ୍ ସୁନ୍ଦର ହଉଛେ। ଦେଖବେ, ଏନ୍ତା ଯେନ୍ତା ଲାଲ ହେଇଛେ, ଏନ୍ତା ସବୁଆଡୁ ଲାଲ ହେଇଗଲେ ତାପରେ ଆମେ କୁବିଟାକେ କାଢ଼ି ଦେଇ ପାରମା। ଦେଖୁନ୍, ମୋରଟା ହେଇଗଲାନ। ମୁଇଁ ଏତ୍କି କାଢ଼ିଦେମି ପହଲା ଥରଟା, ଫେର୍ ଆର୍ ଗୁଟେ ଖେପ୍ ଦେମି ଏଥିରେ। ଯଦି ଦେଖବେ ଛାନି ସାରବେ ତେଲ୍ ଅତକା ହେଇଯିବା ବେଲେ ଗୁଟେ ଗିନାରେ ବି କାଢ଼ି ଦେଇକି ରଖିଦେଇ ପାରବେ। ଆଉ ଯଦି କମ୍ ତେଲ୍ ହେବା ବେଲେ ତ ସେଥିରେ ଆମେ ଫିରିକେ ଆମେ ପିଆଜ ପୁଜି ଦେଇଦେମା। ଦେଖୁନ୍, ଏଟା ଆର୍ ଥରେ ବି ମୁଇଁ ଯେନ୍ ଦେଇଦେଲି, ଏଟା ଲାଲ୍ ଲାଲ୍ ହେଇଗଲାନ। ଏନ୍ତା ଲାଲ୍ ଲାଲ୍ ହେଇକରି ଛାଡ଼ି ଛାଡ଼ି ଗଲେ କାଁ କର୍ମା, ଏଟାକେ ବି କାଢ଼ିଦେମା ଆମେ। ଆମେ ଯେନ୍ ଟିକେ ଫୁଡ୍ କଲରିଂ ଦେଇଥିଲା, କଲର୍ ଦେଖିପାରୁଥିବେ କେନ୍ତା ସୁନ୍ଦର ଦିଶୁଛେ କୁବିର। ଫୁଡ୍ କଲରିଂଟା ଆପଣଙ୍କର ଚଏସ୍ ହିସାବରେ ରହେଲା, ଦେବେ ବେଲେ ଦେବେ, ନାଇଁ ଦେଲେ ବି ନାଇଁ। ଫୁଡ୍ କଲରିଂ ଦେଲେ ଟିକେ ଏନ୍ତା ରେଷ୍ଟୁରାଣ୍ଟ ଷ୍ଟାଇଲ୍‌ର ଦିଶବା ବୋଲି ଆମେ ୟୁଜ୍ କରୁଛୁଁ। ଆଉ ଇଟା ଭଲ୍ ବ୍ରାଣ୍ଡର ବି ଫୁଡ୍ କଲରିଂ ଆଏ, ଖାଇଲେ କିଛି ପ୍ରୋବ୍ଲେମ୍ ନାଇଁ ସେ। ଫିର୍ ବି ଆପଣଙ୍କର ଚଏସ୍ ହିସାବରେ ମୁଇଁ କହିଦଉଛେ, ଇଟାକେ ସ୍କିପ୍ କରିପାରବେ। ଆଉ ଯଦି ଚଏସ୍ ଅଛେ ତ ଦେଇପାରବେ ଆପଣଙ୍କର ଇଚ୍ଛାରେ। ଦେଖୁନ୍, ଇଟା ମୋର୍ ଲାଷ୍ଟ ଥରର୍ କୁବି ଆଏ। ଇଟା ହେଇଗଲା ପରେ ଆମେ ତାପରେ ଚିଲି କେନ୍ତି କରି ପ୍ରିପେୟାର କର୍ମା ବତାମି। ଆଉ ମତେ ତେଲ୍ ରଖବାକେ ବି ନାଇଁ ପଡ଼େ। ଦେଖିପାରୁଥିବେ, ମୋର୍ ତେଲ୍ ଏଇଠି କୁବିରେ ହିଁ ସରିଗଲାନ ଛାନଲା ବେଲେ। ହେଥିଲାଗି ମୁଇଁ ସବୁବେଲେ, ଦେଖୁନ୍, କୁବି କେନ୍ତା ଅଲଗା ଅଲଗା କରିଦେଲି ମୁଇଁ। ଏନ୍ତି ଅଲଗା ଅଲଗା କରିଦେବେ ବେଲେ ଭଲ୍ ହେସି। ମୁଇଁ ହେଥିଲାଗି ସବୁବେଲେ ତେଲ୍‌ଟା ତାମାନେ ମାପିକିରି ନେଇଯାଏସି, ଯେନ୍ତା କି ସେଥିରେ କାମ୍ ଆସିଯିବା ଆଉ ଆମକୁ ରଖବାକେ ନାଇଁ ପଡ଼େ ଅଲଗା କେନ୍ସିଥିରେ ଛାନଲା ତେଲ୍‌କେ। ଆପଣମାନେ ଯଦି ବେଶୀ କରେଇରେ ତେଲ୍ ଛାନୁଛନ୍, ତ ତେଲ୍‌କେ ଅଲଗାରେ ରଖବେ ବି। ଏଟାକେ ବି ଆମେ ହେନ୍ତା ଲାଲ୍ ହେବାର୍ ତକ୍ ଛାନମା। ପୁରା ଲାଲ୍ ହେଇଗଲେ ବାହାର କରିଦେମା, ଆଉ ବାକି ପ୍ରୋସେସ୍ ତାପରେ ମୁଇଁ ବତାମି। ପହଲା ଏଇଟା ଛାନି ହେଇଯାଉ। ତାପରେ ଦେଖୁନ୍, ଏଇଟା ଯେନ୍ ପିଆଜ କ୍ୟାପ୍ସିକମ୍ ରଖିଥିଲି, ମୁଇଁ ବତେଇଥିଲି, ଏଇଟାକେ ଆମେ ଦେଇଦେମା ଲାଷ୍ଟରେ ଆଉ କର୍ମା। କମ୍ ତେଲ୍ ଦେଲେ ବି ନାଇଁ ଲଟକିବାର୍‌କେ, ଯେହେତୁ ଆମେ ଗୁଟେ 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 କରି କମ୍ କମ୍ ଦେଇକରି ଛାନଲା, ହେଥିଲାଗି ନାଇଁ ଲଟକିଲା। ଆଉ ତିରେକେ ଜହ ଯଦି ଦେଇଦେମା ବେଲେ ତ ଲଟକିବା ନିଶ୍ଚୟ, ଜାନିଥିବେ। ଏଟା ବି ଟିକେ ଲାଲ୍ ହେଇଯାଉ, ତାପରେ କାଢ଼ମା। ଦେଖୁନ୍, ମୁଇଁ କୁବିଟା କାଢ଼ିଦେଲି, ଆଉ ଯେତ୍କି ତେଲ୍ ବଞ୍ଚଲା, ଏତ୍କି ହିଁ ଆମର୍ ଲାଗିଯିବା। ଏବେ କାଁ କର୍ମା, ତେଲ ତାତୁଛେ, ମେର୍ସିଙ୍ଗା ପତ୍ର ଯେନ୍ ନେଇଥିଲା ପକେଇଦେମା, ଆଉ ଜିରା, କଞ୍ଚା ଲଙ୍କାକେ କାଟି ଦେଇଛେଁ, ସବୁ ପକେଇଦେମା। ତାରପରେ ଯେନ୍ ଅଦା, ଲେସୁନ୍, ଗାର୍ଲିକ୍ କାଟିଥିଲା ପକେଇଦେମା ସବୁକେ, ଆଉ ଟିକେ ବ୍ରାଉନ୍ କଲର୍ ତକ୍ ଫ୍ରାଏ କର୍ମା ଏଟାକେ। ଟିକେ ଟିକେ ଏଇଟା ଲାଲ୍ କଲର୍ ହେଇଗଲେ ଆମେ ଏଥିରେ କ୍ୟାପ୍ସିକମ୍, ପିଆଜ ଦେଇଦେମା। ତାପରେ ସସ୍ ମାନେ ତ ଲାଷ୍ଟରେ ଦେମା, ଜାଣିଥିବେ। ଦେଖୁନ୍, ଏତ୍କି ଲାଲ୍ ହେଲେ ହିଁ ପକେଇ ଦଉଥିବେ। ବେଶୀ ଲାଲ୍ ହେଇଗଲେ କାଁ କି ପୁଡ଼ିଗଲା ଲେଖେ ଲାଗ୍ସି, ଭଲ୍ ନାଇଁ ଲାଗେ। ପିଆଜଟା ବଡ଼ ବଡ଼ କରି ଏନ୍ତା କାଟିଥିବେ ଯେ ଭଲ୍ ଲାଗ୍ସି। ଚିଲି ମାନକେ ଦେଖବେ, ପିଆଜର ସାଇଜ୍ ସାନ୍ ନାଇଁ କରବେ। ଆଉ ଜଷ୍ଟ ଏଥିରେ ଲାଗଲା ବୋଲି ଆମେ ହାଫ୍ ଚାମଚ ଲୁଣ ଦେଇଦେମା, ଯେନ୍ଟା କି କ୍ୟାପ୍ସିକମ୍ ପିଆଜଟା ସିଝିଯିବା ଭଲସେ। ଦେଖିପାରୁଥିବେ କେନ୍ତା ବାସ୍ନା ହେଇ ଆଇଲାନ। ଏବେକା ଇଟାକେ 1 ମିନିଟ୍ ଜଷ୍ଟ ଢାପିଦେମା, ଯେନ୍ତା ସିଝିଯିବା, ତାପରେ କାଢ଼ମା। ଦେଖମା, 1 ମିନିଟ୍ ହେଇଗଲାନ। ଦେଖବେ, ଏନ୍ତା ମିନିଟେ ହିଁ ବନ୍ଦ କରବେ, ଏନ୍ତା ଟିକେ କମ୍ କମ୍ ସିଝିଗଲେ, ସେମି ଫ୍ରାଏ ହେଇଗଲେ, ଏବେକା ଆମେ କାଁ କର୍ମା, କୋବିଟା ବି ଏଥିରେ ପକେଇକି ଟିକେ ଫ୍ରାଏ କର୍ମା। ବେଶୀ ପିଆଜ ଆଉ କ୍ୟାପ୍ସିକମ୍କେ ନାଇଁ ସିଝଉଥିବେ, ଭଲ୍ ନାଇଁ ଲାଗେ। ଚିଲି ଆଇଟମ୍ ମାନକେ ଦେଖିଥିବେ, ଟିକେ ରେଷ୍ଟୁରାଣ୍ଟ ବି ଖାଇଥିବେ, କମ୍ କମ୍ ସିଝିଥିସି, ଯେନ୍ତା କି ସେଟା ପାଟିରେ ଚାବଲେ ଖାଇ ହେଲା ଲେଖେ ଲାଗୁଥିସି। ଏବେକା କାଁ କର୍ମା, ଆମେ ସସ୍ ମାନେ ସବୁ ୟୁଜ୍ କର୍ମା, ଦେଇଦେମା। ଟମାଟୋ ସସ୍ ଦେଇଦେମା ପହେଲା ଚାମଚେ, ନାଇଁ, ଟମାଟୋ ସସ୍ 3 ଚାମଚ ଖଣ୍ଡେ ଦେମା। ଚିଲି ସସ୍ ଆପଣଙ୍କର ହିସାବରେ ଦେବେ, ମୁଇଁ ଟିକେ କମ୍ ଦଉଛେ, ଅତକା ବି ୟୁଜ୍ କରିପାରବେ। ଆଉ ସୋୟା ସସ୍ ଦେଇଦେମା। ସୋୟା ସସ୍ ବି ସବୁବେଳେ ମାପିକିରି ହାଫ୍ ଚାମଚ ହିଁ ଦଉଥିବେ, ବେଶୀ ନାଇଁ ଦଉଥିବେ। ଆଉ ଜଷ୍ଟ ଟିକେ ବାଗିର୍ ପାଣି ଦେଇଦେଲି, ଯେନ୍ତା ଆମର୍ ସସ୍ ମାନେ ସବୁଥିରେ ବଢ଼ିଆ ସେ ଲାଗ୍ବା। ଆଉ ଚିଲିଟା ସେ ପିଆଜରେ ସବୁ କ୍ୟାପ୍ସିକମ୍ରେ ମିଶବା ସସ୍ ମାନେ ବୋଲି ଜଷ୍ଟ 2ରୁ 3 ଚାମଚ ଖଣ୍ଡେ ହେବା ପାଣି ଦେଇ ଦେଇଛେଁ ଏଇଟା। ଏବେକା ଏଇଟା କାଁ କର୍ମା, ଟିକେ 1 ମିନିଟ୍ ତ ଗରମ ଗରମ ଢାପିଦେମା, ଯେନ୍ତା ସବୁଆଡ଼େ ସସ୍ ମାନେ ଆମର୍ ଲାଗିଯିବା। ଦେଖିପାରୁଥିବେ କେନ୍ତା ସୁନ୍ଦର ଦିଶୁଛେ, ବାସ୍ନା ବି ବହୁତ ବଢ଼ିଆ ଆସଲାନ ଆମର୍ ଚିଲି କୋବିର। ଜଷ୍ଟ 1 ମିନିଟ୍ ତକ୍ ବସ୍ ଢାପିଦେମା, ଆଉ ତାପରେ ଗରମ ଗରମ କାଢ଼ିଦେମା। ଦେଖୁନ୍, ମିନିଟେ ହେଇଗଲା, ଆମେ ଏବେ ଗ୍ୟାସଟା ବନ୍ଦ କରିଦେମା। ଆଉ ଆମର୍ ସସ୍ ବି ସବୁଆଡ଼େ ମିକ୍ସ ହେଇଗଲା। ଦେଖୁନ୍ ଲୁକ୍ସରେ କେନ୍ତା ଦିଶୁଛେ, ମତେ କମେଣ୍ଟ କରିକି କହେବେ ଚିଲି କୋବି। ଆଉ ରେସିପିଟା ସବୁବେଲେ ମୂଲୁ ଶେଷ ତକ୍ ଦେଖୁଥିବେ, ସ୍କିପ୍ ନାଇଁ କରବେ, ଫେର୍ ଥରେ କହୁଛେ। ଆଉ ଯେନ୍ମାନେ ବି ନୂଆଲି ମୋର୍ ଚ୍ୟାନେଲଟା ଦେଖୁଛନ୍, ତ ନିଶ୍ଚୟ ସବସ୍କ୍ରାଇବ୍ କରବେ, ଲାଇକ୍, ସେୟାର ବି କରବେ। ଜୁହାର, ଜୟ ମା ସମଲେଇ।